ଫ୍ରେଣ୍ଡସ୍, ସାହୁ ମେଲୋଡି ତରଫରୁ ଆମେ ଆପଣମାନକେ ନମସ୍କାର କରୁଛୁଁ। ଆଜି ଆମର ପ୍ରୋଗ୍ରାମ ଅଛେ ଭାଇ ବ୍ରାହ୍ମଣ ରାମପୁର ପାଖେ। ତ ବର୍ତ୍ତମାନ ଘରେ ଚାର୍ ପାଞ୍ଚଟା ଗୀତ ବାଜଲା ପରେ ଏଇଟା ମନ୍ଦିରକେ ଯାଉଛନ୍ ପ୍ରସେସନ୍ କରିକିନା। ଆଜି ଗାଁ ପରିବେଶଟା କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ ଆଜି ଦାଦା। ଜୟ ମା ଲଙ୍କେଶ୍ୱରୀ। ଜୟ ମା ଲଙ୍କେଶ୍ୱରୀ। ପରିବେଶ ମାନେ ଏନଭାୟରନମେଣ୍ଟଟା ବହୁତ ବଢ଼ିଆ ଜାଗାରେ ଅଛେ, ମାନେ ଗାଁଟା ବହୁତ ବଢ଼ିଆ, ମାନେ ଦେଖବାର୍ ଲାଗି ମନ୍ଦିର ଅଛେ, ତାପରେ ଗାଁର ଯେନ୍ ଜଙ୍ଗଲ ମାନେ ଅଛେ, ଜଙ୍ଗଲ ଉପରେ ଘର ମାନେ ଅଛେ, କମ୍ୟୁନିକେସନ ସୁବିଧା ବି ଅଛେ, ରାସ୍ତାଘାଟ ପୁରା ଅସୁବିଧା କିଛି ନାଇଁ। ସୁବିଧା ଅଛେ, ସବୁ ସୁବିଧା ଅଛେ। ଆଜି ଟୋଟାଲ ଯେତ୍କି ଆମର ପ୍ରୋଗ୍ରାମ କର୍ମୁ, ସବୁଥିର୍ ଭିଡ଼ିଓ ଟିକେ ଟିକେ ମୁଇଁ ସେୟାର କରମି ଆପଣମାନକେ। ଠିକ୍ ଅଛି। ଯେନ୍ଟା କି ଇଟା ବର୍ତ୍ତମାନ ମନ୍ଦିରକେ ଆସିଛୁ। ଆମର ଭାଇମାନେ ମନ୍ଦିରରେ ଇଟା ଟିକେ ବଜାବୁଜି କଲେ ଟିକେ, ବର୍ତ୍ତମାନ ପୂଜା ଚାଲିଛେ। ବଜେନୁ କିନି। ପିଲାମାନେ ଟିକେ ଶାନ୍ତି ମାନେ ରେଷ୍ଟ ମାରୁଛନ୍ ଇଟା। ଏବେ ଫେର୍ ମନ୍ଦିର ପୂଜା ସରିଲା ପରେ ଫେର୍ କଣ୍ଟିନ୍ୟୁ ପ୍ରସେସନ ହେବା, ଘର ପତେ ଯିବା। ସେ ଭିଡ଼ିଓ ମାନେ ବି ଆପଣମାନକେ ମୁଁ ଦେଖାମି। ଠିକ୍ ଅଛି। ତ ମନ୍ଦିରରୁ ବର୍ତ୍ତମାନ ଧରଣୀକେ ଇଟା ଯାଉଛନ୍। ତ ଧରଣୀରୁ ଫିରୁଛନ୍ ଏଠେ ନାଚି ନାଚିକିନା। ଏଇନା ଆମର ବାସିଖିଆ ଟାଇମ୍ ହେଇଯାଇଛେ, ଆରୁ ଏଇନା ଆମର ଲିଡ଼ିଂ ପ୍ଲେୟାର ମଣିଦା ଆରୁ ଅରବିନ୍ଦା ଅଛନ୍, ଆର୍ ଆମର ଆଇଚର୍ ଡ୍ରାଇଭର କାନୁଦା, ବାଲଦା, ଆମର ତାଲବାଲା ଭାଇ ଗୋଟେ ଅଛନ୍। କାଣା କାଣା ହେଇଛେ ଦାଦା ଏଇଟା? ଏଇଟା ଭାଇ ସ୍ପେଶାଲ ଲୋକ ଅଛେ, ପୁରା ଫାଣ୍ଟାଷ୍ଟିକ ଗରମା ଗରମ, ବୁଝିଲ କି? ଗୁଣପୁର ସ୍ପେଶାଲ ଏଇଟା। କେନ୍ତା କି? ବ୍ରାହ୍ମଣ ରାମପୁର। ମିର୍ଚା, ଶୁଖା ମିର୍ଚା। ଲଙ୍କା। ପିଆଜ। ଭାଇ, ଆକ୍ଚୁଆଲି ନାଇଁ କେଁ, ଗୋଟେ ଜିନିଷ କହେମି, ଆମେ ହଉଛେ, ଆମ ଘର ହଉଛେ ଆମେ ଚାଷୀ। ହଁ। ସକାଲେ ସନ୍ଧ୍ୟାରେ ଖାଇସୁଁ ବାସି। ଆମକେ ତୁନ୍ ତରକାରୀ ଇ ସବୁ ସିଷ୍ଟମ ଦରକାର ନାଇଁ। ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି। ହାଏ ଦୋସ୍ତ, ତ ବର୍ତ୍ତମାନ ଆମର ଧରଣୀ ଫରଣୀ ଯିବାର, ଆମର ମନ୍ଦିର ଫନ୍ଦିର ଯିବାର କାମ ସରି ଯାଇଛେ। ତ ଇହାଦେ ବାସି ଫାସି ଖାଇଲା ପରେ ପିଲାମାନେ ଟିକେ ବୁଲାବୁଲି ଚାଲିଛେ, କେନ୍ ପୁଡ଼ିଆ ପତର ଖାଇବାକୁ। ଖରା ମାସ ଦିନ ତ ପିଲାମାନେ ବୁଡ଼ି ଗଛ ମାନକେ ରେଷ୍ଟ ବି କରିଛନ୍। ମୁଇଁ ପିଲାମାନକେ ଟିକେ ଦେଖାମି। ଆମର କିବୋର୍ଡ଼ିଷ୍ଟ ଦା, ନରୋତ୍ତମ ଦାଦା। ଆର୍ ବାସି ଫାସି ଖାଇଲେ କି ଆଜି? ହଁ, ବାସି ଖାଇଲୁ। ବାସି ଭଲ୍ ଲାଗଲା? ଭଲ୍ ଲାଗଲା। ଧନ୍ୟବାଦ। ଆମର ମଣି ଭାଇ, ଆମର ଲିଡ଼ିଂ ପ୍ଲେୟାର, ଆମର ମିଷ୍ଟର ମଣି ଭାଇ। ପୁରା ଦେଖୁଛ ତାକର କଟ୍ କେନ୍ତା ଅଛି, ଦେଖୁଛନ୍ କି? ତାକର ସବୁବେଲେ କଲା ଚଷମା ନା। ଖରା ମାସ ହେଇଗଲା, କଲା ଚଷମା ଲାଗି ପିନ୍ଧିକି ଦେବାଟା। ବହୁତ ହ୍ୟାଣ୍ଡସମ୍ ବୟ। ବହୁତ ବେଶୀ ସୁବିଧା ମିଳିଛି। ବାସି କୁସା ଖାଇକି ଟିକେ। ଆମର ଆର୍ ଗୋଟେ ଲିଡ଼ିଂ ପ୍ଲେୟାର, ଆମର ମିଷ୍ଟର ଗୋବିନ୍ଦ। ବହୁତ ହ୍ୟାଣ୍ଡସମ୍ ପିଲା ଯେ, କାଁ କରବ? ଖାଲି ପୁଡ଼ିଆ ଖାଇବାଟା ବୋଲେ ଆଗେ ନା। ଭିଡ଼ିଓ କାଟିଦେବି, ସବୁ ଭିଡ଼ିଓ କାଟିଦେବି। ଭିଡ଼ିଓ କାଟିଦେବି। ପୁଡ଼ିଆ ପତର ନାଇଁ ଖାନ୍, ବହୁତ ଭଲ ପିଲା ଗୋଟେ। ହଁ, ଇଟା ବୋଲେ ପୁଡ଼ିଆ ଖୁଆ, ଆମର ଟିମ୍‌ରେ ଏକ ନମ୍ବର ପୁଡ଼ିଆ, ଯେନ୍ତା କି ଆମର ସଫଲ। ତିନ୍ ନମ୍ବର ଲିଡ଼ିଂ। ସଫଲ। ତ ନାଇଁ ଖାନ୍, ବେଲେ ବେଲେ ଫ୍ଲାଗ ଟିକେ ପିସନ୍, ଗୋଲ ଫ୍ଲାଗ ଟିକେ ସେମାନେ। ମଣି ଭାଇ, ଆଜି ଗାଁଟା ଆକ୍ଚୁଆଲି ପରିବେଶ କାଣା, କେନ୍ତା ଲାଗୁଛି ଟିକେ କହ, କହ। ପରିବେଶ ତ କାଣା, କାମ କାଣା କାଣା ସରଲା ଏବେ? ବହୁତ ସବୁ କିଛି ସରାଇ ଦେଇ ସାରିଲା। ବୋଲେ ଗୁନସା ଗୁନସି ସରିକିନା ସବୁ ଆମ ପାଣି ଆନା ସବୁ ସରି ଯାଇଛି। ହଁ। ଏବେ ଘରେ ଏନା ରହି କରି ତାରେ ଗୁନସା ଗୁନସି ଟିକେ କରି କରି ବରାତି ବାହାରବାଟା। ଆଜି ଏଇଟା ଆମର କ୍ୟାଁ ଗାଁ ବୋଇଲ? ଏଇଟା ଗୁଣପୁର। ଗୁଣପୁର, ଥୁଆମୂଳ ରାମପୁର ଗୁଣପୁରରୁ ଆଜି ଆମେ ପ୍ରସେସନ ବରାତି ବାହାରିମୁ ଧର୍ମଗଡ଼, ବଗାଡ଼। ବଗାଡ଼। ପୁରା ଲଙ୍ଗ ଟୁର୍ ଆଜି ଅଛେ। ପୁରା ଖରାରେ ବାହାରିବାର୍ ନା, କହୁଥିଲେ 3-4 ବଜା, ମାନେ 2 ବଜା ଆଡ଼େ ବାହାରିମି କହୁଛନ୍। ପୁରା ଖରାରେ ପ୍ରସେସନ ହେବା। ବେଶୀ ହେଇଯାଇଥିବା ଆଉ। ଯାହା ବି ହଉ, ଟିକେ ପୁରା ଛାଇ ଗୋଟେ ମିଲିଛି ଏଇଟା, ଏଇଟା ଗୋଟେ ବହୁତ ବଢ଼ିଆ ସୁବିଧା ଗୋଟେ। ଆରୁ ମୁଇଁ ଆଜ୍ଞା ଟିକେ ଦେଖାବା ଲାଗି ଆମର ବାଲ ପେଡ଼ ମାଷ୍ଟର ଏଇଟା। ଖତରା ପେଡ଼ ବଜାସନ୍ ପୁରା। 3 ଦିନ 4 ଦିନ ଗୁଟେ ଗୁଟେ ବେସ୍ ଫିନ୍ ଉଡ଼େଇ ଦେସନ୍। ଇ ଲୋକ୍ କେନ୍ କାଜେ ବାସି ଖାସନ୍ ନା ଝାଡ଼ା ଯାସନ୍। ବର୍ତ୍ତମାନ ଏଟା ହଲ୍ଦି ଖେଲା ଖୁଲି ଗନସା ମଗଲା କାମ ଷ୍ଟାର୍ଟ ହେଇଯାଇଛେ। ବହୁତ ନାଚା ଡେଗା କରୁଛନ୍। ତ ବର୍ତ୍ତମାନ ଆମର ସବୁ କାମ ସରି ଆସଲା। ତ ଏବେ ଖାଇ ଖୁଆ କରି ଟିକେ ରେଷ୍ଟ କରମୁ, ତାପରେ ପ୍ରସେସନ୍ ଷ୍ଟାର୍ଟ ହେଇଯିବା। ତ ବର୍ତ୍ତମାନ ଖାଇବା ଷ୍ଟାର୍ଟ ହେଇଯାଇଛି। ଆମର ଭାଇ ଗୋଟେ ବହୁତ କମେଡି କରସନ୍, ଟିକେ ଦେଖିନିଅ। No, no, no. କହିନି ଗୋଟେ ଟୁକୁଲି, ଭଗବାନ ସେ ନା। ଗୋଟେ ଟୁକୁଲି 30 ଟଙ୍କା କହିନି। No, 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 no. ତ ବର୍ତ୍ତମାନ ଆମର ପ୍ରସେସନ୍ ଷ୍ଟାର୍ଟ ହେଇଯାଇଛେ।